ଏଇ କେରଲାନୁ ନିଆ ଅନା ଚାଲିଛେ, ଆମଦାନୀ ରପ୍ତାନୀ ଏଟା କେରଲାରୁ ଚାଲିଛେ। ଯଦି ଚାଲିଛେ, ଚେକ୍ ପୋଷ୍ଟରେ ତ ଚେକିଂ ହଉଛେ ନା? ଚେକ୍ ପୋଷ୍ଟରେ ଯଦି ଚେକିଂ ହଉଛେ, ଏଟା ପାର କେନ୍ତା ହଉଛେ? ଯଦି ଆଜି ଗାଏ ନଉଛନ୍, କାଲି ମାନେ ନେବେ ଯଦି କଣ୍ଟେନର, ଏଟାର ଲାଗି ଦାୟୀ କିଏ? ଇମାନକେ କିଏ ପାର କରଉଛେ? କେନୁ ଇମାନେ ସାହସ ପାଉଛନ୍ ଯେ ଇମାନେ ଆସିକିନା ଇ କଳାହାଣ୍ଡି ମାଟିନେ ଗୋ ହତ୍ୟା କରବା ଲାଗି ନଉଛନ୍? ଶଗଡ଼ାରେ ବି ଏନ୍ତେ ଗୁଟେ ହେଇଥିଲା କାଲି ମ୍ୟାଟର। କାଲି ହିଁ ଗୁଟେ ଗୋ ମାତାର ହତ୍ୟା କରିକିନା କାଟା ଯାଇଛି। ଏଟା ମା ମାଣେଶ୍ୱର ଭୂମି, ଏଟା କଳାହାଣ୍ଡି ମାଟି, ଶ୍ରୀ ଜଗନ୍ନାଥର ଭୂମି। ଇନେ ଇ ଅନ୍ୟାୟ କେନ୍ତା ହଉଛେ ଆର୍ ଇତାର ଲାଗି ଦାୟୀ କିଏ? ଆମକେ ସେ ଜବାବଟା ଇ ଲୋକେ ଦିଆଯାଉ। ଆଚ୍ଛା, ଲୋକମାନେ ଗାଁରେ ଯେନ୍ ଗୋ ଚାଲାଣ କାଟୁଛନ୍, ସେମାନେ ତ ଇନଫର୍ମ କରବା କଥା ନା, ଏମାନେ ବି ମିଶିଛନ୍। ସଭେ ମିଶିଥିବେ ନା, ହେଲେ ହେନ୍ତା କିଏ ଗାଈ କାଟିକିନା ବିକବା? ଆର୍ ଏତ୍କି ଦିନ ହେଲା ପ୍ରଶାସନର ନଜର ନେ କାଁ ଯେ ନାଇଁ ଆସି ପାରୁଛେ? ୟୁଥ୍ ମାନଙ୍କର ନଜର ନେ ଯେ ଆସି ପାରଲା, ବରଷ ବରଷ ହେଇଗଲା। ସେ କହୁଛେ ଯେ ଗୁଟେ ୱିକରେ ତାର ଦୁଇ ଥର ଜାନା ଆନା ହଉଛେ, ଦୁଇ ଥର ନିକରି ଯାଉଛେ। ତ ବର୍ଷ ବର୍ଷ ପ୍ରଶାସନ କରୁଛେ କାଣା? କରୁଛେ କାଣା? ଚେକ୍ ପୋଷ୍ଟରେ ମାନେ ନିକରି ଗଲେ ଦାୟୀ କିଏ? ହେ ତାର ଉତ୍ତର ଆସିକିନା ଆମକେ ଏଇ ଲୋକେ ଦିଆଯାଉ। ଆଗାମୀ ଦିନରେ ଗୋରୁ ଚାଲାଣ ଯଦି ନ ବନ୍ଦ, ଆପଣମାନଙ୍କର କଣ ଷ୍ଟେପ୍ ହବା? ଯଦି ଆଗକେ ଯାଇକିନା ଗୋ ହତ୍ୟା, ଗୋ ଚାଲାଣ ବନ୍ଦ ନାଇଁ ହେବା, ଯେତ୍କି ଆମର ହିନ୍ଦୁ ଭାଇ ଅଛନ୍, ଯେତ୍କି ଆମର ରବର ଅଛନ୍, ଯେତ୍କି ଆମର ଭାଇମାନେ ଅଛନ୍, ଯେତ୍କି ଶୋଷଣ କରୁଛନ୍, ଆମର ସାଙ୍ଗେ ମିଶିକିନା ଅଛନ୍, ରୋଡ ରାସ୍ତାରେ ଉତରିମୁ। ଜୟ ଶ୍ରୀ ରାମ। ତ ଆମେ ଗୋ ଚାଲାଣର ଯେନ୍ ଗାଡ଼ି ଇଟା କଣ୍ଟେନରକେ ଆମେ ଧରା ହେଇଛେ, ସକାଳୁ ଇଟା 7 ବଜାନୁ ଧରା ହେଲା ନା, ଆଉ ପୁରା ଇଟା ଗାଈ ପୁରା କେତେ 80ଟା ଖଣ୍ଡେ ପୁରା ଗାଈକେ ନେଇକରି ପୁରା ଇଟା ଚାଲାଣ କରି ପୁରା ଯାଉଥିଲା, ପୁରା କେନେ ଯାଉଥିଲା ନାଇଁ ଜାନୁ। ଆମର ଯେତେ ବି ୟୁଥ୍ ଭାଇମାନେ ସବୁ ଲୋକ ମିଶିକରି ଗାଡ଼ିକେ ଧରା ହେଇଛେ। ପ୍ରଶାସନ ଆଇକରି ଗାଡ଼ିକେ ନେବା ଟ୍ରାଏ କରୁଛେ। କାଁ କାଁ ଯେନ୍ତା ନେବା ଲାଗି ଆମେ ଦେମୁ। ଆମର ଯେତେ ବି ୟୁଥ୍ ଭାଇ ଅଛୁଁ, ବସିକରି ଗାଡ଼ିକେ ଛେକିଛୁଁ। ଯେତେ ପର୍ଯ୍ୟନ୍ତ ଆମର କଲେକ୍ଟର ସାର୍ ଆର୍ SP sir ନାଇଁ ଆଇବା ତ କିଛି ବି ଲେଖି କରିଦେବେ ଆମକେ କି ଗାଡ଼ି ସିଜ୍ ହେବା ପୁରା ଲାଇଫ ଟାଇମ, ନାଇଁ ଛାଡ଼ୁ ଇ ଗାଡ଼ିକେ ଆମେ, କିଛି ବି ଲେଖି କରିଦେବେ ଆମକେ, ଫିର୍ ଆମେ ଇ ଗାଡ଼ି ରାସ୍ତାନୁ ଉଠମୁ, ନାହେଲେ ବାଇପାସ ପୁରା ଚୋକ୍ କରି କରି ରଖମୁ ଆମେ। ଆର୍ କିଛି ଆମେ ନାଇଁ କରିପାରୁ ଭାଇ। ସବୁ ଲୋକ ଆଇବେ, ଆମକେ ପ୍ରଶାସନ ବି ଆମକେ ସାଥ ଦେବାର ଅଛି ଇ ଟାଇମ ନେ। କେତେ ବଜାରେ ଘଟଣା ଏଇଟା? କେତେ ବଜେ ଗାଡ଼ିଟା ଧରା ହେଲା? ଇଟା ଗାଡ଼ି ହେଲା 7, 7:30 ଆଡ଼େ ସକାଲୁ ଇ ମନକେ ଧରା ଯାଇଛେ। ତ କିଏ ଗ୍ରାମବାସୀ ସବୁ ମିଶିକରି ଧରଲେ କି କାଣା? ଇଟା ସବୁ ଆମର ଯେତେ ବି ମର୍ଣ୍ଣିଂ ୱାକ୍ ଯୋଉ ଭାଇମାନେ ସବୁ ଆମକେ ଇନଫର୍ମ କଲେ, ଆମେ ସବୁ ଆସିକରି ଧରନୁ ତାମାନେ। ଆର୍ ବହୁତ ଚେକ୍ ପୋଷ୍ଟ ନେ ଇ ମନକେ ଛଡ଼ା ଯାଉଛେ। ଇଟା ଜଲ୍ଦ ସେ ଜଲ୍ଦ ଆମର ପ୍ରଶାସନକେ ଜଣାଉଛେ, ଆକ୍ସନ ନିଅନ୍ ଇଟା। ସବୁ ଚେକ୍ ପୋଷ୍ଟ ନେ ଛଡ଼ା ଯାଉଛେ, କାଁ ଯେ ଏତ୍କି ଦୂର ଆଇଛେ, କାଁ କାଜେ ଆଇଛେ? ହେଁ? ଇଟା ତ ଆମର କଳାହାଣ୍ଡିର ଗାଡ଼ି ନାଇଁ ସେ ନା। ଇ ଚାଲାଣ କାଁ ଯାଉଛେ? ଜଲ୍ଦ ସେ ଜଲ୍ଦ ବନ୍ଦ କରାଯାଉ ଇ ଚାଲାଣକେ। ଆମର ପ୍ରେସିଡେଣ୍ଟ ଯେତେ ବି ଆମର ଭାଇମାନେ କଲେକ୍ଟର ଫଲେକ୍ଟର ସାର୍ ମାନେ ସବକେ ଅନୁରୋଧ କରୁଛେ, ଇ କାମକେ ବନ୍ଦ କର ଜଲ୍ଦି। ନାହେଲେ ବାଇପାସର ଚୋକ୍ ହେବା ଆଜି, ନାହେଲେ ଚକା ଜାମ କରବା ଲାଗି ବି ଦମ ଅଛେ ଆମର ଯେତେ ୟୁଥ୍ ଭାଇମାନେ ଅଛୁଁ।